everyone, welcome to my YouTube channel Anil Fitness. ଆଉ ଆଜି ଆମେ କଥା ହେବାର୍ ଲାଗି ଯାଉଛେ ଟ୍ରାଇସେପ୍ ମସଲ୍ସ ଉପରେ। ଆଉ ମୋର୍ ଏକ୍ସପିରିଏନ୍ସରୁ କହୁଛେ, ପ୍ରାୟ ଜିମ୍ରେ ତ ମୁଇଁ ଦେଖିଛେ ଯେ ସମସ୍ତେ ବାଇସେପ୍ ଉପରେ ଫୋକସ୍ ଦେସନ୍ ଆଉ ଟ୍ରାଇସେପ୍କେ ଭୁଲି ଏକା ଯାଏସନ୍। ଆଉ ଟ୍ରାଇସେପ୍କେ ଯେତେ ଟାଇମ୍ ଆମେ ଦେବାର୍ କଥା ହେତେ ନାଇଁ ଦଉଁ, ବାଇସେପ୍କେ ଅଧିକା ଟାଇମ୍ ଦେସନ୍। ସୋ ଇକ୍ୱାଲି ଦୁଇଟାକେ, ବାଇସେପ୍ ଆଣ୍ଡ ଟ୍ରାଇସେପ୍କେ ଦେବାର୍ ପଡ଼ବା। ହେଲେ ବେଲେ ଟ୍ରାଇସେପ୍ ହଉଛି ଆମର୍ ସବୁନୁ ବଡ଼ ମସଲ୍ସ ହେ। ତ ଆମେ ଟ୍ରାଇସେପ୍କେ ବି ଟାଇମ୍ ଦେବାର୍ କଥା। ସୋ ଚାଲ ଦେଖମା କେନ୍ତା କରି ଆମର୍ ଟ୍ରାଇସେପ୍କେ ବଡ଼ କର୍ମା। ଏବେ ଚାଲ ଷ୍ଟାର୍ଟ କର୍ମା ଆମର୍ ଫାର୍ଷ୍ଟ ଏକ୍ସରସାଇଜ, ଯେନ୍ଟା ହଉଛି କି ଡାୟମଣ୍ଡ ପୁଷଅପ୍। ଆଉ ଡାୟମଣ୍ଡ ପୁଷଅପ୍ ହଉଛି ବେସିକ୍ ୱାର୍ମ ଅପ୍ ଲାଗି, ଯେନ୍ଟା କି ଆମେ ଯେନ୍ ବି ଏକ୍ସରସାଇଜ କର୍ମା, ଯେନ୍ ମସଲ୍ସ ଉପରେ, ସ୍ପେଶାଲି ଆମେ ସେ ମସଲ୍ସକେ ୱାର୍ମ ଅପ୍ କରବା ଜରୁରୀ ହେ। ସୋ ଆମେ ଟ୍ରାଇସେପ୍ ମାରମା, ସେଥିର୍ଲାଗି ଆଜି ଟ୍ରାଇସେପ୍ ଲାଗି ଆମେ ଡାୟମଣ୍ଡ ପୁଷଅପ୍ଟା ନେସେସରି। ତ ଚାଲ ଏଟା କରେକ୍ଟ ଫର୍ମ କେନ୍ତା ଆଉ କେନ୍ତା କରି ଆମେ ଡାୟମଣ୍ଡ ପୁଷଅପ୍ କର୍ମା, ସେଟା ଦେଖମା। ଆଉ ଇଟା ଆମେ ଯେତେବେଲେ କରୁଛେଁ ଡାୟମଣ୍ଡ ପୁଷଅପ୍, ଇଟା 3 ସେଟ୍, 10 ଟୁ 12 ରିପିଟେସନ୍ ହେବାର୍ କଥା। ଆଉ ଯେତେବେଲେ ଆମେ ଉପରକେ ଯିମା, ସେତେବେଲେ ଆମେ ବ୍ରିଥ୍ ଆଉଟ୍ କରବାର୍ କଥା। ଆମର୍ ନେକ୍ସଟ ୱାର୍କଆଉଟ୍ ଷ୍ଟାର୍ଟ କର୍ମା, ଯେନ୍ଟା କ୍ଲୋଜ୍ ଗ୍ରିପ୍ ବେଞ୍ଚ ପ୍ରେସ୍। ଚାଲ ଇଟା ଦେଖମା କେନ୍ତା କରି ଆମେ ଷ୍ଟାର୍ଟ କର୍ମା ଯେ। ଯେତେବେଲେ ଆମେ ଫାର୍ଷ୍ଟ ପୋଜିସନ୍ ନମା, ଆମର୍ ହାତଟା 8 ଇଞ୍ଚେସ୍ ଚଉଡ଼ା ରହବାର୍ କଥା। ବେଶୀ ଜାଦା, 8 ଇଞ୍ଚରୁ ଜାଦା ନାଇଁ କି କମ୍ ନାଇଁ, 8 ଇଞ୍ଚେସ୍ ରହବାର୍ କଥା। ଆଉ ଆମେ ଯେତେବେଲେ ବାର ପକଉଛେଁ, ଆମର୍ ଚେଷ୍ଟ ଇନକେ ଆବାର୍ କଥା, ଆଉ ବେଶୀ ପଛକେ ନାଇଁ ଯିବାର୍ କଥା। ହାତ ପଛକେ ଗଲେ ଆମର୍ ଚେଷ୍ଟ ଆଉ ସୋଲ୍ଡରରେ ଆସବା। ଆମକୁ ଟ୍ରାଇସେପ୍ ମାରବାର୍ ଅଛେ, ସୋ that ବେଶୀ ଡାଉନ୍ ବି ନାଇଁ। ସେଥିର୍ଲାଗି ମୁଇଁ ମାନେ ପ୍ଲେନ୍ ବେଞ୍ଚ ନେଇଛେ, ଆଉ ସ୍ମିଥ୍ ମେସିନ୍ ୟୁଜ୍ କରିଛେ। ତ ଚାଲ ଦେଖମା। ଫାର୍ଷ୍ଟ ଗଲା 8 ଇଞ୍ଚେସ୍ ହାତ, ଜାଦା ନାଇଁ, ଦେନ୍ ଅପ୍। ଆଉ ଆମେ ଇଟା ତିନିଟା ସେଟ୍ କରମା, 12 ରିପିଟେସନ୍। ତ ଆମେ ଏବେ ଆମର୍ ନେକ୍ସଟ ଏକ୍ସରସାଇଜ ଷ୍ଟାର୍ଟ କର୍ମା, ଯେନ୍ଟା କି ହଉଛି ସୁପର ସେଟ୍। ଆଉ ଏଥିରେ ଆମର୍ ଦୁଇଟା ଏକ୍ସରସାଇଜର କମ୍ବାଇନ୍ ଅଛେ, ସେଥିର୍ଲାଗି ମୁଇଁ ରୋପ୍ ୟୁଜ୍ କରିଛେ। ଆଉ ଫାର୍ଷ୍ଟ ଏକ୍ସରସାଇଜ ହେଲା ଆମର୍ bent over tricep extension and ସେକେଣ୍ଡଟା ହେଲା ଟ୍ରାଇସେପ୍ ପୁଶ୍ ଡାଉନ୍। ତ ଚାଲ କେନ୍ତା କରି ଷ୍ଟାର୍ଟ କର୍ମା ଦେଖମା। ତ ଫାର୍ଷ୍ଟ ଆମେ ଆମର୍ ଯେନ୍ ବେଣ୍ଟ ଓଭର ଟ୍ରାଇସେପ୍ ଏକ୍ସଟେନସନ୍, ଏଥିରେ ଆମେ ନର୍ମାଲ ପୋଜିସନ୍ ଆମେ ବେଣ୍ଡ ନେଇ, ଯେହେତୁ କି ପ୍ରାୟ ଜାଗାରେ ଏନ୍ତା ବେଣ୍ଡ ହିଁ, ବେଣ୍ଡ ହେଲେ କି ଆମର୍ ବେକ୍ରେ ପ୍ରେସର୍ ଆସି, ଆମକୁ ଟ୍ରାଇସେପ୍ରେ ପ୍ରେସର୍ ଆନବାର ଅଛି। ସୋ that ଆମର୍ ପୋଜିସନ୍ ରହବା ଏଇଟା, ଆମେ ବ୍ୟାକ୍ ସପୋର୍ଟ ନେମା, ଆଉ ଆମର୍ ଏଲ୍ବୋକେ ମାନେ ଆମର୍ କାନ୍ ସାଇଡ଼୍ରେ ରଖମା, ଆଉ ଆମେ ଯେତେବେଲେ ଛାଡୁଛେଁ, ଇଟା ଆଗକେ ଗଲେ ସୁଇଚ୍ ହବା, ଆଗକେ ଗଲେ ଆମେ ଯେତେ ଚଉଡ଼ା କରିପାରମା, ହେତେ। ତ ଇଟା ଆମେ ତିନ୍ ସେଟ୍ ମାରମା, 12 ରିପିଟେସନ୍। ତ ଆମେ ଏବେ ଷ୍ଟାର୍ଟ କର୍ମା ଟ୍ରାଇସେପ୍ ପୁଶ୍ ଡାଉନ୍। ତ ଇଟା କେନ୍ତା ପୋଜିସନ୍ ନେମା ଦେଖ। ଫାର୍ଷ୍ଟ ଆମେ ଧର୍ମା ରୋପ୍କେ, ଜଷ୍ଟ ସ୍ଲାଇଟଲି ଟିକେ ଜଷ୍ଟ ବେଣ୍ଡ ହେମା, ଆଉ ଇ ପୋଜିସନ୍ରେ ନେମା। ଆଉ ଯେତେବେଲେ ଆମର୍ ତଲକେ ଯିବା, ରୋପ୍ଟା ଚଉଡ଼ା କରମା, ଯେତେ ପାରବ ଚଉଡ଼ା କରମା, ସୋ that ଆମର୍ ଟ୍ରାଇସେପ୍ରେ ପ୍ରେସର୍ ଆସବା। ଆଉ ଇ ଏକ୍ସରସାଇଜ 3 ସେଟ୍, 12 ରିପିଟେସନ୍ ଇଚ୍। ତ ଆମେ ଏବେ ଆମର୍ ନେକ୍ସଟ ଏକ୍ସରସାଇଜ ଷ୍ଟାର୍ଟ କର୍ମା, ଲାଇଙ୍ଗ୍ ଟ୍ରାଇସେପ୍ ଏକ୍ସଟେନସନ୍। ତ ଚାଲ ଏଟାକେ ଆମେ କେନ୍ତା କରି କର୍ମା, କେନ୍ ୱେରେ କର୍ମା, ଦେଖମା। ତ ମୁଇଁ ଏଥିର୍ଲାଗି ଗୁଟେ ଜିଗଜାଗ ବାର ନେଇଛେଁ। ତ ଜିଗଜାଗ ବାର୍ରେ କେନ୍ତା କରି ତାର୍ ପୋଜିସନ୍ ରହେବା, ଚାଲ ଦେଖମା। ଫାର୍ଷ୍ଟ ତ କ୍ଲୋଜ୍ ଗ୍ରିପ୍କେ ଧରବ, ଦେନ୍ ହ୍ୟାଣ୍ଡ ଷ୍ଟ୍ରେଟ୍ ରହେବା। ଆଉ ଯେତେବେଲେ ଏଲ୍ବୋ ଯାଉଛେ, ପ୍ରାୟ ଜାଗାରେ କରସନ୍ କି ଫୋରହେଡ଼୍କେ ଆନବ, ହ୍ୟାଣ୍ଡକେ କ୍ଲୋଜ୍ କରବ, ବଟ୍ ହ୍ୟାଣ୍ଡକେ କ୍ଲୋଜ୍ ନାଇଁ, ଫ୍ରି ରଖବ। କ୍ଲୋଜ୍ କଲେ କାଣା କି ଆମର୍ ଏଲ୍ବୋରେ ପେନ୍ ଆଏସି, ତୁମେ ହ୍ୟାଣ୍ଡକେ ଫ୍ରି ରଖବ। ଆଉ ଇଟା ଯେତେବେଲେ ପଛକେ ଯିବା, ତୁମର ଫୋରହେଡ୍‌ରୁ ଟିକେ ପଛକେ ଯିବା, ଆଉ ହ୍ୟାଣ୍ଡ ପୁରା ଫ୍ରି ଥିବା, ଆଉ ଉପରକେ ଆସଲା ବେଲେ ଷ୍ଟ୍ରେଟ୍। ବୋଲୋ। ତ ଏବେ ଆମର ନେକ୍ସଟ ଏକ୍ସରସାଇଜ ଷ୍ଟାର୍ଟ କର୍ମା, ଯେନ୍ଟା କି ଆମର ଟ୍ରାଇସେପ୍ କିକ୍ ବ୍ୟାକ୍। ଏଥିର୍ ଲାଗି ମୁଇଁ ଡମ୍ବେଲ୍ସ ୟୁଜ୍ କରିଛେଁ। ତ ଚାଲ ଦେଖମା ଏଇଟା କେନ୍ତା କରି ମାର୍ମା। ପହଲା ଧରବ ଡମ୍ବେଲ୍, ଦେନ୍ ସ୍ଲାଇଟଲି ବେଣ୍ଡ ହେବ, ଇ ପୋଜିସନ୍ ରହିବ, ଦେନ୍ ପଛକେ ରହିବା। ଆଉ ପଛକେ ଯେତେବେଲେ ଡମ୍ବେଲ୍ ଯାଉଛେ, ପୁରା ଏମିତି ସ୍କିପ୍ କରିବ। ଇଟା ବି ଥ୍ରି ସେଟ୍, 12 ରିପିଟେସନ୍ କରିବ। ବୋଲୋ। ତ ଇଟା ଥିଲା ଆମର୍ ଟ୍ରାଇସେପ୍ ୱାର୍କଆଉଟ୍, କେନ୍ତା କରି ଆମେ ଟ୍ରାଇସେପ୍‌କେ ବଡ଼ କର୍ମା। ଆଉ ଦେଖ, ତୁମେ ବି ୱାର୍କଆଉଟ୍ କର ଜିମ୍‌ରେ। ଆଉ ସ୍ପେଶାଲି ସମସ୍ତଙ୍କର୍ ଲାଗି, ଯେତେ ଲୋକମାନେ ଜିମ୍ ଯାଉଛ, ତାଙ୍କର୍ ଲାଗି ଇମ୍ପୋର୍ଟାଣ୍ଟ ନୋଟିସ୍। ୱାର୍କଆଉଟ୍ ତ ସଭେ କରସନ୍, ବାକି ସ୍ପେଶାଲି ଗୁଟେ କାମ କିଏ ନି କରନ୍, ନିଜର୍ ସାମାନ ଡମ୍ବେଲ୍ ଉଠେଇ କରି ନିଜେ ରେକିଂ କରବାରଟା ଶିଖ। ଏଇଟା ହଉଛେ ସବୁନୁ ବଡ଼ ଜିନିଷ୍। ତାପରେ ଯାଇକି ବଡି ବାହାରବା, ନାଇଁହେଲେ ବଡି ବି ନି ବାହାରେ। ତ ଏଇ ଜିନିଷଟା ସମସ୍ତେ କର। ରେକିଂ କର, ଆଉ ମୋର୍ ଚ୍ୟାନେଲ୍‌କେ ଯଦି ପସନ୍ଦ ଲାଗୁଛେ, ସବସ୍କ୍ରାଇବ୍, ଲାଇକ୍ ଆଣ୍ଡ ସେୟାର ବି କର। Thank you.